ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆପଣମାନେ ତ ଜାଣିଥିବେ ଭାଷା, ସଂସ୍କୃତି, ସ୍ୱାଭିମାନ ଯାତ୍ରା 22 ଡିସେମ୍ବରରୁ ଆମର ପଦମପୁର ନରସିଂହନାଥରୁ ଆମର ସୁନ୍ଦରଗଡ଼ର ସମଲେଇ ମନ୍ଦିର ପତେ 27 ଡିସେମ୍ବର ତକ୍ ପଶ୍ଚିମାଞ୍ଚଳ ପିପୁଲ ଫୋରମ ଦ୍ୱାରା ଆରମ୍ଭ କରାଯାଇଛେ। ଆଉ ଇଟାକେ କେତେଟା ନେତା ଆଉ କେତେଟା ଅଭିନେତା, ଆକ୍ଟର, ଆକ୍ଟ୍ରେସ, ସିଙ୍ଗର ଆଉ ବହୁତ ଲୋକ୍ ଆମର ପଶ୍ଚିମ ଓଡ଼ିଶାର ସପୋର୍ଟ କରୁଛନ୍। ହେଲେ କେତେ ନେତା ସପୋର୍ଟ ନାଇଁ କରବାର୍ ଆଉ କେତେ ଯେନ୍ଟା କି ଆକ୍ଟର ଆକ୍ଟ୍ରେସ ମାନେ ବି ସପୋର୍ଟ ନାଇଁ କରବାର୍। ତ ତାହାର ବାବଦନେ ଆଜର ଭିଡିଓରେ ମୁଇଁ କହେବି। ଆଉ ଯେନ୍ ଇ ଭାଷା, ସଂସ୍କୃତି, ସ୍ୱାଭିମାନ ଯାତ୍ରା ଯେନ୍ ଆରମ୍ଭ କରାଯାଇଛେ, ତାର ମୂଲ ଉଦ୍ଦେଶ୍ୟଟା କାଣା ହେ, ସେଟା ବି ମୁଇଁ ଆପଣମାନକେ ଡିଟେଲ୍ସ ଭାବେ ବୁଝାମି। ତ ଭିଡିଓକେ ଆପଣମାନେ ଶେଷ ପତେ ଦେଖୁନ୍। ଆଉ ଯେନ୍ ଆମ ଓଡ଼ିଶା ନୂଆ ଓଡ଼ିଶା ଯେନ୍ ଗୁଟେ, ଆମ ଓଡ଼ିଶା ନବୀନ ଓଡ଼ିଶା ଯେନ୍ ପ୍ରୋଗ୍ରାମ ଗୁଟେ ଅଛେ, ତ ତାର ଗୁଟେ ନୂଆ ଭିଡିଓ ଦେଖବାକେ ମିଲିଛେ, ଗୁଟେ ଭାଇରାଲ ହେଇଛେ, ସେଟା ବି ମୁଇଁ ଆପଣମାନକେ ଦେଖାବି, ଆପଣମାନେ ଦେଖିଲେ ଖୁସି ହେଇଯିବେ। ତ ଇହାଦେ ଚାଲ ଜାନମା ଯେ ଆମର ଯେନ୍ ଭାଷା, ସଂସ୍କୃତି, ସ୍ୱାଭିମାନ ଯାତ୍ରା ଅଛେ, ସେଟା କେଁ ଯେ ଆରମ୍ଭ କରାଯାଇଛେ। ତ ଇଠାନେ ପାଞ୍ଚଟା ପଏଣ୍ଟ ଅଛେ, ଆପଣମାନେ ସେ ପାଞ୍ଚଟା ନମ୍ବର ଯେନ୍ଟା କି ମନ ଧ୍ୟାନ ଦେଇକରି ଶୁଣୁନ୍, ଯେନ୍ଟା କି ଆପଣମାନେ ବୁଝିପାରବେ। ତ ଯେନ୍ ଭାଷା, ସଂସ୍କୃତି, ସ୍ୱାଭିମାନ ଯାତ୍ରା ଯେନ୍ ଆରମ୍ଭ କରାଯାଇଛେ ପଶ୍ଚିମାଞ୍ଚଳ ପିପୁଲ ଫୋରମ ଦ୍ୱାରା, ତ ଏଥିରେ ପଶ୍ଚିମାଞ୍ଚଳ ପିପୁଲ ଫୋରମର ଯେନ୍ ସଦସ୍ୟମାନେ ଅଛନ୍, ସେମାନେ ଏଥିରେ ଭାଗ ନେଇଛନ୍। ତାର ସାଙ୍ଗେ ସାଙ୍ଗେ ଯେନ୍ ଆମର କୋଶଲ ସଂଗ୍ରାମୀମାନେ, କୋଶଲ ରାଜ୍ୟ ହଉ ବୋଲିକରି ଯେନ୍ ମାନେ ଅଛନ୍, ସେମାନେ ବି ଏଥିରେ ଭାଗ ନେଇଛନ୍। ତାର ସାଙ୍ଗେ ସାଙ୍ଗେ ଯେନ୍ ଆମର ଅଛନ୍ ଆକ୍ଟର ମନୋଜ ମିଶ୍ର, ଏଥିରେ ଲିଡ୍ ବା ପୁରାପୁରି ସେ ପହଲା ଠିଆ ହେଇକରି ଆଗଧାଡ଼ିରେ ଚାଲୁଛନ୍। ତ ତାର ଇ ଯେନ୍ ଭାଷା, ସଂସ୍କୃତି, ସ୍ୱାଭିମାନ ଯାତ୍ରା ଯେନ୍ କରାଯାଇଛେ, ତାର ଉଦ୍ଦେଶ୍ୟମାନେ କାଣା ହେ, ମୁଇଁ ଆପଣମାନକେ ବତଉଛେଁ। ନମ୍ବର 1, ସମ୍ବଲପୁରୀ କୋଶଲି ଭାଷାକେ ଭାରତର ସମ୍ବିଧାନର ଅଷ୍ଟମ ଅନୁଚ୍ଛେଦ ଥାନ ଦିଆଯାଉ, ଯେନ୍ଟା କି ଆମର ଯେନ୍ ସମ୍ବଲପୁରୀ ଭାଷା ଅଛେ, ମୁଇଁ ଯେନ୍ ଭାଷା କହୁଛେଁ, ଆପଣମାନେ ଯେନ୍ ଭାଷା କହେସନ୍, ସେ ଭାଷାକେ ଆମର ସମ୍ବିଧାନର ଅଷ୍ଟମ ଅନୁଚ୍ଛେଦ ଠାନେ ଥାନ ଦିଆଯାଉ, ମାନେ ଜାଗା ଦିଆଯାଉ, ଆଉ ସେଟା ଗୁଟେ ଭାଷାର ମାନ୍ୟତା ଦିଆଯାଉ ବୋଲିକରି ଇଟା ଇ ଆନ୍ଦୋଳନଟା କରାଯାଇଛେ। ଇଟା ଆଗକେ ଯିବା, ସବକର କାନେ ଶୁନବେ, ନ୍ୟୁଜରେ ଦେଖବେ, ଆଉ ଇଟା ଗୁଟେ ଆମର ସମ୍ବଲପୁରୀ ଭାଷାକେ ଲିଖିତ ଆକାରରେ ଦିଆଯାଇ ସାରଲା ପରେ ବି ଫେର୍ ଥରେ ଗୁଟେ ଯାତ୍ରା ଆରମ୍ଭ କରାଯାଇଛେ। ଆପଣମାନେ ନାଇଁ ଭାବୁନ୍ ଯେ ଲିଖିତ ଆକାରରେ ନାଇଁ ଦିଆଯିବାର, ବହୁତ ଥର ଲିଖିତ ଆକାରରେ ଦିଆଯାଇଛେ, ବହୁତ ଥର ଧାରଣା ଦିଆଯାଇଛେ, ହେଲେ ଇଟା ଫେର୍ ଥରେ ଲୋକ୍ ଜାନି ପାରବେ ବୋଲିକରି ଇ ଯାତ୍ରାଟା ଆରମ୍ଭ କରାଯାଇଛେ ଆଉ ମାଙ୍ଗ କରାଯାଉଛେ। ନମ୍ବର 2, ଆମର ଭାଷାକେ ଓଡ଼ିଶା ରାଜ୍ୟର ଆଉ ଗୁଟେ ସରକାରୀ ଭାଷା ଭାବେ ଥାନ ଦିଆଯାଉ। ଓଡ଼ିଶାର ଗୁଟେ ଓଡ଼ିଆ ଭାଷା ଅଛେ, ଆଉ ତାରପରେ ଆମର ସମ୍ବଲପୁରୀ ଭାଷା ଅଛେ, ଯେନ୍ଟା କି 11ଟା ଜିଲ୍ଲାର ଯେନ୍ ଆମେ 2 କୋଟି ଲୋକ୍ କଥା ହେସୁଁ, ସେଥିର୍ ଲାଗି ଆମର ସମ୍ବଲପୁରୀ ଭାଷାକେ ଗୁଟେ ଭାଷାର ମାନ୍ୟତା ଦିଆଯାଉ, ସେକେଣ୍ଡ ଭାଷା କରାଯାଉ ଓଡ଼ିଶାନେ ବୋଲିକରି କୁହାଯାଉଛେ। ନମ୍ବର 3, ରାଜ୍ୟନେ ଆମର ଭାଷା, ସଙ୍ଗୀତ, ସଂସ୍କୃତି ଏକାଡେମୀ ଗଠନ କରାଯାଉ। ଆମର ଭାଷା ସଂସ୍କୃତି ଏକାଡେମୀ ନାଇଁ ନା, ଯାର ଦ୍ୱାରା କି ଆମର ଭାଷା ଲୁକି ଯାଉଛେ। ହଲଧର ନାଗ ଆଜ୍ଞା ଠାନୁ ଆରମ୍ଭ କରି କରି ଅନେକ କବି ଅଛନ୍, ଯେନ୍ଟା କି ବହୁତ ସିଙ୍ଗର ମାନେ, ରାଇଟର ମାନେ ଅଛନ୍, ତାଙ୍କର ଲେଖା ମାନେ ଲୁକି ଯାଉଛେ। ସେଟାକେ ବଚାବାର ଲାଗି, ଆମର ଭାଷା ଯେନ୍ କହୁଛୁଁ, ସେ ଭାଷାକେ ବଚାବାର ଲାଗି ଆମର ଭାଷା ସଂସ୍କୃତି ଏକାଡେମୀ ଖୋଲଲେ ଆଗକେ ଲୋକ୍ ଇତାର ଶିକ୍ଷା ନେଇ ପାରବେ ଆଉ ଆଗକେ ବଢ଼ି ପାରମୁ। ଆମର ବି ଯେନ୍ ଅଛେ ଶଲାବୁଢ଼ା ହେଲା, ଆଦିମ ବିଚାର ହେଲା, ଭୁଖା ହେଲା, ଇ ଯେନ୍ ଫିଲ୍ମ ମାନେ ଅଛେ, ତ ଇଥିରେ ଆମର କଲଚରକେ ଆମେ ଦର୍ଶେଇ ପାରମୁ। ଆରୁ ଆମର ଇ ଫିଲ୍ମ ମାନେ ବି ଆୱାର୍ଡ ଜିତି ସାରିଛେ, ସେମିତି ଆଗକେ ଆମର ଭାଷା ସଂସ୍କୃତି ଆଗକେ ଯିବାର, ଆମର ଯେନ୍ ପରମ୍ପରା ଅଛେ, ସେଟା ବି ବାନ୍ଧି ହେଇକରି ରହେବା ଆରୁ ଲୋକ୍ ଜାନି ପାରବେ ବୋଲିକରି ଇଟା ଆରମ୍ଭ କରାଯାଇଛେ। ନମ୍ବର 4, ରାଜ୍ୟନେ ଆମର ଭାଷାଥି ପ୍ରାଥମିକ ବ୍ୟବସ୍ଥା କରାଯାଉ, ଯେନ୍ଟା କି ଆମର ଭାଷାକେ ପ୍ରାଥମିକ ଭାଷା, ଯେନ୍ତା କି ପଢ଼ା ହେସି 1-2 କ୍ଲାସ ଲଗ୍ନୁ, ଯେନ୍ତା କି କଣ କରୁଛ, ଏହା ତାହା, ଏସବୁ ସେସବୁ, ଯେନ୍ତା କି ଆମେ କହେମୁ କଣ ବୋଇଲେ କେଁଟା, କେଁ କରୁଛୁ, ହେନ୍ତି, ଯେନ୍ତା କି ଆମେ କହେମୁ ବେଲୁନ, ସେମାନେ କହେବେ ବେଲୁନ, ଆମେ କହେମୁ ଫୋକା, ସେମାନେ କହେବେ, ଆମେ କହେମୁ ଫଟକା, ଫୋଟକା, ଫଟକା, ଆଉ ସେମାନେ କହେବେ ବାଣ। ଏନ୍ତି ୱାର୍ଡ ମାନେ ଯେନ୍ଟା ଅଛେ, ଆମେ କହେମୁ କକା, ବବା, ବୁଆ, ମା, ସେମାନେ କହେବେ ବାପା, ମା, ବୋଉ। ବୋଉ ବେଲେ ଆମର ଆଡ଼େ ଯେନ୍ଟା କି ବହୁ ବି ବଲ୍ ଦେସନ୍। ବହୁ ବେଲେ ହଉଛେ ଆମର ଦାଦାର ତାଙ୍କର୍ କନିଆକେ, ତାକର୍ ମାଇଝିକେ ଆମେ ବହୁ କହେସୁଁ। ତ ୱାର୍ଡ ଶୁନନ୍ ଆପଣମାନେ, ଅପା, ଆମର ଆଡ଼େ ବଇ, ଦିଦି, ଏନ୍ତି କହେସୁଁ। ବହୁତ ଡିଫିକଲ୍ଟ ହେସି, ଯେନ୍ଟା କି ଆମେ ଛୁଆ ବେଲନୁ ସେ ସବୁ ନାଇଁ ଶିଖିକରି ଆମର୍ ଭାଷାରେ ଯଦି ପଢସୁଁ ବେଲେ ଆମକେ ସେ ଓଡ଼ିଆ ଭାଷା ପଢବାକେ ନାଇଁ ପଡତା, ଆପଣମାନେ ଜାନି ପାରତେ। ସେଥିର୍ ଲାଗି ଆମର୍ ଯେନ୍ ଅଛେ ବହୁତ କଠିନ କଠିନ ୱାର୍ଡ ଅଛେ, ଯେନ୍ତା କି ଅଲଗା ଅଲଗା ୱାର୍ଡ ଅଛେ, ସେ ୱାର୍ଡକେ ଆମେ ନି ପଢିକରି ଆମର୍ ଭାଷାରେ ଆମେ କହିଲେ ଆମେ ବୁଝି ପାରତୁ ଆର୍ ଆମର୍ ଭାଷା ଆଗକେ ଯାତା ବୋଲିକରି ଆମର୍ ଭାଷାଥି ପ୍ରାଥମିକ ବ୍ୟବସ୍ଥା କରାଯାଉ ବୋଲିକରି ଇ ସ୍ୱାଭିମାନ ଯାତ୍ରା କରାଯାଇଛେ, ଭାଷା ସଂସ୍କୃତି ସ୍ୱାଭିମାନ ଯାତ୍ରା। ନମ୍ବର 5, କୋଶଲାଞ୍ଚଲର ଫିଲ୍ମ ସିଟି ସ୍ଥାପନ କରାଯାଉ, ଯେନ୍ଟା କି ଆମର୍ ପଶ୍ଚିମାଞ୍ଚଲନେ ଫିଲ୍ମ ସିଟି ନେଇ ନା ବୋଲିକରି ଯେନ୍ଟା କି ଫିଲ୍ମ ବନାବା କାଜେ ବହୁତ ଅସୁବିଧା ହଉଛି, ଯେନ୍ତା କି କିଛି ଫିଲ୍ମ ଇଣ୍ଡଷ୍ଟ୍ରି ନେଇ ନା, ସେଥିର୍ ଲାଗି ଆମର୍ ଯେନ୍ ବିନ୍ଦୁ ବୈରାଗୀ ଥିଲେ ସେମାନକେ ବି ଆମର୍ ଓଡ଼ିଶାରେ ଠାନ୍ ନାଇଁ ମିଲଲା ଫିଲ୍ମରେ। ବହୁତ ବଡ଼ ସେମାନେ ପହେଲା ଆସଲେ, ପାଣିନି ପ୍ରାଜ୍ଞ ଆସଲେ, ତାକେ ବି ନାଇଁ ମିଲଲା। ଆଉ ଗୁଟେ ଏବେ ଯେନ୍ ଅଛନ୍ ଆମର୍ ବନେଇଥିଲେ ତ୍ରିପାଠୀ ଆଜ୍ଞା, ଯେନ୍ ଏଖେ ଚୋଟେ ଗୁଟେ ବନେଇଥିଲେ, ତାଙ୍କେ ବି ନାଇଁ ମିଲଲା। ବହୁତ କଳାକାର ମାନେ ଅଛନ୍, ଖାଲି ୟୁଟ୍ୟୁବରେ ରହିଯାଉଛନ୍। କଟକ ଭୁବନେଶ୍ୱର ଆଡ଼େ ଯିବ ବେଲେ ତ ଆପଣମାନେ ଜାନିଥିବେ, କିଛି ଗୁଟେ ତାକର୍ ଦେଲ ବେଲେ କିଛି ଗୁଟେ ସେଟା ହେବା ନାଇଁ ହେଲେ ନାଇଁ ହେଇପାରେ। ଆଉ ହେତେ ଦୂରକେ ଯିବା ଆସବ, ଯିବ ଆସବ, କାମ କରବ, ସେଥିର୍ ଲାଗି ଆମର୍ ଫିଲ୍ମ ସିଟି ବନଲେ ଯେନ୍ତା କି film industry, film city, Ramoji film city, ଏନ୍ତି ଗୁଟେ ଗୁଟେ ପାର୍କ ଏନ୍ତି ବନଲେ ଯେନ୍ତା କି ହେନ୍ତି ବନଲେ ବହୁତ କାମ ହେଇପାରବା ବୋଲିକରି ଆମର୍ ଇ ଭାଷା ସ୍ୱାଭିମାନ ଯାତ୍ରା କରାଯାଇଛେ। ତ ଇହାଦେ ଜାନମା ଯେ ଯେନ୍ ନେତା ମନ୍ତ୍ରୀ ମାନେ, କେନ୍ ମାନେ ଏଥିରେ ଏଟା ସମର୍ଥନ କରୁଛନ୍ ଆଉ ଯେନ୍ ନେତା ମନ୍ତ୍ରୀ ମାନେ ସମର୍ଥନ ନି କରବାର୍, ସେମାନେ କେନ୍ତା କେଥିର୍ କାଜେ ନି କରବାର୍, ମୁଇଁ ଆପଣମାନକେ ବୁଝଉଛେଁ। ତ ଆପଣମାନେ ଜାନିଥିବେ ଯେ ନରସିଂହ ମିଶ୍ର ଆଜ୍ଞା ଆଉ ମୁକେଶ ମହାଲିଙ୍ଗ ଆଜ୍ଞା ପୁରାପୁରି ଫୁଲ୍ ସପୋର୍ଟରେ ଅଛନ୍। ହେଲେ ଅଲଗା ଯେନ୍ ଅଛନ୍, ଅଲଗା ମୁଇଁ ବିଜେଡି, ବିଜେପି, କଂଗ୍ରେସ ଯେନେ ବି ହେଇଥ, ତମେ ଆମର୍ ଅଞ୍ଚଳର ଅଧିରାଜ ହେଇଥ, ଆମର୍ ଅଞ୍ଚଳର ଲମ୍ବୋଦର ହେଇଥ, ରାଜୁ ଢୋଲକିଆ ହେଇଥ, କି ଭକ୍ତଚରଣ ଦାସ ବି ହେଇଥ, କି ଆମର୍ ଦୀପାଲି ମ୍ୟାଡମ୍ ବି ହେଇଥନ୍, କି ବର୍ଷା ମ୍ୟାଡମ୍ ବି ହେଇଥନ୍, କି ଯେ ବି ହେଇଥାଉ, ମୁଇଁ କାହାକେ ପାର୍ଟି ଅନୁସାରେ ନି ଦେଖବାର୍। ଆପଣମାନେ କାଏଁ ଯେ ସପୋର୍ଟ ନି କରବାର୍? ଖାଲି ଗୁଟେ ଟିକେଟ ଲାଗି ଆପଣମାନେ ଖାଲି ନିଜର ଲାଗି ଚିନ୍ତା କରୁଛନ୍। ଯଦି ଭୋଟ ଆମେ ଯଦି ଟିକେଟ ନି ଆନି କରି ଆମେ ଠିଆ ନି ହଉଁ, ଯଦି ଆମର୍ ଅଞ୍ଚଳକେ ଯଦି ଗୁଟେ ସେପାରେଟ ଆମର୍ ଇ ଭାଷାକେ ମାନ୍ୟତା ନି ଦିଆଯାଉ ବେଲେ, ଆମେ ଭୋଟ କାଜେ ଠିଆ ନି ହଉଁ ବେଲେ ଆପଣମାନେ କାଣା ହେତା? ହେଲେ ଆପଣମାନେ ତ ନେଇ। ଆମେ ବଢ଼ମୁ ଆଗକେ, ଆମର୍ ପେଟ୍ ପୋଷମୁ, ଆମେ ଖାଲି ସବୁ କରମୁ, ଆମେ ଖାଲି ତମର, ତମର, ତମର। ତମେ ସେବା କରବାକେ ଆସିଛ, ତମେ ଆମର୍ ଆଡ଼ର୍ ନେତା ହେବାକେ ଆସିଛ କି କଟକ, ଭୁବନେଶ୍ୱର, ପୁରୀ କି ଯେନ୍ ଉପକୂଳ ଅଞ୍ଚଳର ନେତା ହେବାକେ ଆସିଛ କହ ତ? ତମେ ଖାଲି ଲୋକକେ ଭକୁଆ ବନାବ, ଆସିକରି ଇଟା କରିଛେ ଆମର୍ ସରକାର, ହେଟା କରିଛେ, ଅମକ ଢମକ ସମକ ବୋଲିକରି ଭୋଟ ବେଲେ ସେ ବୁକଲେଟ ଗୁଟେ ଗୁଟେ ଦେବ, ପ୍ରଚାର ପ୍ରସାର କରବ, ଆଉ ନେତା ମନ୍ତ୍ରୀ ମାନେ ଆନିକରି 500 500, 1000 1000, ତାରପରେ ଝିଲି ଇଟା ଦିକରି ଧରି କରି କେତେ କେତେ ପଇସା ନେ ବିକି ହେବେ ଆମର୍ ଆଡ଼ର୍ ଲୋକ୍ ଆର୍ ଭୋଟ ଦେବେ। ମୁଇଁ ତ ଇଥର ଯେନ୍ ମାନେ ସପୋର୍ଟ ନି କରାର୍, ମୁଇଁ ବିଲକୁଲ ଭୋଟ ନାଇଁ ଦେଇଛେଁ। ମୁଇଁ ୟୁଟ୍ୟୁବରେ ବି ଦେଖାବି ଆପଣମାନକେ ଭିଡିଓ କରି କରି, ମୁଇଁ ଭୋଟ ନାଇଁ ଦେଇଛେଁ, ପୁରାପୁରି ଭୋଟ ନାଇଁ ଦେଇଛେଁ। କାଏଁ ଯେ ଭୋଟ ଦେଇଯିବି? ଯେନ୍ତା କି ମୁଇଁ ସାପ୍ ପୁଷବି, ଆମର୍ ଆଡ଼ର୍ ଲୋକକେ ଏମଏଲଏ ବନାବି, ସେ ସାପ୍ ମାନେ ଆସିକରି ଆମର୍ ଏରିଆରେ ଆମର୍ ଲୋକମାନକେ ଠୁକବେ। ସାପ୍ କେ ଗୋରସ୍ ଦି ଦି କରି, ସାପ୍ କେ ଗୋରସ୍ ଦି ଦି କରି ପୁଷବି ଆଉ ସେ ସାପ୍ ଗିଲବା। ଯେନ୍ତା କି ଗୁଟେ ସେନ୍ତି କଥା। ତ ଭୋଟ ଦି କରି କାଏଁ ଲାଭ? ତ ମୁଇଁ ଇଠାନେ ଧନ୍ୟବାଦ ଦେବାକେ ଚାହୁଁଛେ ଆମର୍ ମୁକେଶ ମହାଲିଙ୍ଗ ଆଜ୍ଞାକେ ଆଉ ଆମର୍ ନରସିଂହ ମିଶ୍ର ଆଜ୍ଞାକେ। ତ ଏଟା ତ ଗଲା ନେତା ମନ୍ତ୍ରୀ ମାନକର୍ କଥା। ତ ଏବେ ଆସ୍ମା ଅଭିନେତା, ତାରପରେ ଆକ୍ଟର, ଡାଇରେକ୍ଟର ମାନେ। କାହିଁ ଗଲ ଯୋଗେଶ ଜୋଜୋ? ଯୋଗେଶ ଜୋଜୋ, ତମେ ତ କହୁଥିଲ ଯେ ବାଳ ନେତା, ଶାଳ ନେତା, ହେଲେ ଇହାଦେ କେନା ଲୁକି ଗଲ କେଁ? ତ ମୁଡ଼ିକେ ତ ଭିଜେଇ ସାରଲ ନା, ସାବୁନ ଲଗେଇ ସାରଲ ନା, ହେଲେ ଟାଙ୍ଗରି ହେବାକେ ଯେ କାଏଁ ଡରୁଛ? ଆସ, କହିଦିଅ ଫଟାଫଟ, ସପୋର୍ଟ କର। ଆଉ ଯେନ୍ ମାନେ ରୁକୁସୁନା ତ ସପୋର୍ଟ କରୁଛନ୍, ଜୟ କୋଶଲ, ଜୟ କୋଶଲ କହୁଛନ୍, ଆପଣ ମାନେ ଜାଣିଥିବେ, ଷ୍ଟେଜରେ ବି କହିଦେସନ୍। ହେଲେ ଆମର ରୋଶନ ଭରଦ୍ୱାଜ ବି କହି ସାରଲେ ନା। ଆର୍ ଯେନ୍ ସିଙ୍ଗର ମାନେ ଅଛ, ଡ୍ୟାନ୍ସର, ମଣ୍ଟୁ ଛୁରିଆ, ଘଣ୍ଟୁ ଛୁରିଆ, ଆଉ ଅଲଗାଟା ମାନେ ଅଛ, ତମେ ମାନେ କେଁ ଯେ ଚୁପଚାପ ପଡ଼ିଛ? ତମେ କଟକିଆ ଗାନା କହୁଛ କି ସମ୍ବଲପୁରୀ ଗାନା କହୁଛ? ତମର ଯଦି ଟ୍ୟାଲେଣ୍ଟ ଅଛେ ବେଲେ ତମକେ ଇ ଆମର କୋଶଲ ରାଜ୍ୟ ବନଲେ ବି ସେମାନେ ଡାକବେ। କେଁ ଯେ କି without they can't make any song Sambalpuri. ତମର ବିନା ସେମାନେ ବନାବେ ହେଲେ ଯଦି ତମର ଟ୍ୟାଲେଣ୍ଟ ଥିଲେ ତମକେ ନାଇଁ ଡାକବେ କେ କହ? ତମେ ଯଦି ଆଜି କୋଶଲ ରାଜ୍ୟ କି ଆମର ସମ୍ବଲପୁରୀ ଭାଷାକେ ମାନ୍ୟତା ଦେଲ ବେଲେ ତମର ପିଲା ଛୁଆ ତମର ସିଙ୍ଗର ଯେନ୍ ଆଗକେ ଆସବେ ଭବିଷ୍ୟତ ଆର୍ ବନାବେ କି ନି? ତମେ ଖାଲି ଆମେ ନାମ କରମୁ, ଆମେ କରମୁ କହୁଛ କେଁ? ଭାବ। ତ ଯେନ୍ ମାନେ ନେଇ ଠିଆ ହବାର୍ ସେମାନେ ଠିଆ ହୁଅ, ସପୋର୍ଟ କର ଆଉ ଲଢ଼। ଯଦି ଇଛନ୍ ନେଇ, ଏଛେନ୍ ନେଇ ତ କେବେ ନେଇ, ଯେନ୍ତା କି ଇହାଦେ ନେଇ ତ କେବେ ବି ନେଇ। ତ ନେଇ ହେଲେ କାଲକେ, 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 କେତେଟା କାଲକେ ପଲେଇ ଯିବା ବୁଝି ନାଇଁ ପାର। ତ ଇଟା ହଉଛେ ମେନ୍ କଥା। ତ ଆପଣମାନେ ବୁଝବାକେ ଚେଷ୍ଟା କରୁନ୍। ଆଉ ମୁଇଁ ଆପଣମାନେ କହିଥିଲି ଯେ ନୂଆ ଓଡ଼ିଶା, ଆମ ଓଡ଼ିଶା, ନୂଆ ଓଡ଼ିଶା, ନବୀନ ଓଡ଼ିଶା ଯେନ୍ ପ୍ରୋଗ୍ରାମଟା ଚାଲିଛେ, ସେଥିରେ ଯେନ୍ କୋଶଲ ନାରା ଦିଆଯାଇଛେ, ଆପଣମାନେ ତ ଟିକେ ଶୁନୁନ୍, ଯେନ୍ଟା କି ବହୁତ ବଢ଼ିଆ କଲେଜ ଦ୍ୱାରା, କଲେଜ ଷ୍ଟୁଡେଣ୍ଟ ମାନଙ୍କର ଦ୍ୱାରା କରାଯାଇଛେ। ତ ଆପଣମାନେ ଶୁନ, ଯେନ୍ଟା କି ଗୁଟେ ନାରା ଦେଇଛନ୍ ଯେ ଆମ ଓଡ଼ିଶା, ନବୀନ ଓଡ଼ିଶା, ଆମ ଓଡ଼ିଶା, ନବୀନ ଓଡ଼ିଶା ବୋଲବା ଜାଗାରେ ଯେନ୍ଟା କି ଆମ ଓଡ଼ିଶା କୋଶଲ, ଆମ ଓଡ଼ିଶା କୋଶଲ ଦିଆଯାଇଛେ। ତ ଆପଣମାନେ ଥରେ ଶୁନି ନଉନ୍। ଆମ ଓଡ଼ିଶା, ଆମ ଓଡ଼ିଶା, ଆମ ଓଡ଼ିଶା। ଧନ୍ୟବାଦ ଭାଇ ଭାଇ।